ହାଏ ଫ୍ରେଣ୍ଡସ୍ ମାନେ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଇଟା ବର୍ତ୍ତମାନ ଆମେ ଇଟା କମେଡି ସୁଟିଂ ଲାଗି ବାହାରି ଯାଇଛୁଁ। ବର୍ତ୍ତମାନ କିଛି ସମୟ ଅତି ଶୀଘ୍ର ଆମର୍ କମେଡି ସୁଟିଂ ହେବା। ଆଉ ଯେନ୍ କମେଡି ମାନେ ବି ଅପଲୋଡ୍ ହେଇଛେ ଆମର୍ ଚ୍ୟାନେଲ୍ରେ, ୟୁଟ୍ୟୁବ୍ ଚ୍ୟାନେଲ୍ ଅଲ୍ ଇନ୍ ୱାନ୍ରେ, ତ ଆପଣମାନଙ୍କୁ ନିଶ୍ଚିତ ଭଲ୍ ଲାଗୁଥିବା। ଯଦି ଭଲ୍ ଲାଗୁଛେ ଅତି ସେ ବେଲେ ଆପଣ ଟିକେ କମେଣ୍ଟରେ ବତାବେ, ଯେନ୍ଟାକି ଆମକୁ ଆର୍ ଟିକେ ଉତ୍ସାହ ଲାଗ୍ବା ବନାବାରେ କମେଡି। ଆଉ ଆପଣଙ୍କର ଲାଗି ନୂଆ ନୂଆ ଏନ୍ତା କମେଡି ଆଣୁଥିମୁ। ଆମର୍ ସାଥି ଆମର୍ ଷ୍ଟାଫ୍ ମାନେ ବି ପହଞ୍ଚି ଆସିଲେନ, ଯେନ୍ଟାକି ଛୋଟ୍ ଛୋଟ୍ ଛୁଆମାନେ ଦେଖିପାରୁଥିବେ। ଏଇଟା ଗୁଟେ ଛୁଆ, ଯେନ୍ଟାକି 2, 3 କି କେତେ ପଢ଼୍ସୁ? 5 ପଢ଼୍ସୁ? 5, 6 ପଢ଼୍ସି, 6 ପଢ଼୍ସି। ଇଟା ଗୁଟେ ପିଲା ଅଛେ, ଦେଖ ଇଆଡ଼େ। ଇଟା ଆମର୍ ସେଟା ଗୁଟେ ପିଲା ଅଛେ। ସବୁ ତାକର୍ ଏତେ ଇଣ୍ଟରେଷ୍ଟ ଅଛେ ବନାବାର୍ କେ, ଯେ ମାନେ କମେଡି କରବାର୍ କେ। ସେଥିର୍ଲାଗି ଗୁଟେ ଆମର୍ ଇ ଚ୍ୟାନେଲ୍ରେ କମେଡି ମାନେ ଭିଡ଼ିଓ ମାନେ ବନେଇକରି ଆମେ ଚାହୁଁଛୁ କି ଅପଲୋଡ୍ କରମୁ, ଆପଣମାନଙ୍କୁ ଦେଖାମୁ। ଆମର୍ ଷ୍ଟାଫ୍ ସବୁ ପଲେଇ ଆଇଲେନ ପିଲାମାନେ ସୁଟିଂ କରବାର୍ ଲାଗି। ତ ଏଖେନ୍ ଆମେ ଯାଉଛୁଁ ଇଟା ଆମ୍ବାୟାର୍କେ, ଯେନ୍ଟାକି ଆମର୍ ନେକ୍ସଟ କମେଡି ସୁଟିଂ ଲାଗି। ଢୁକୁଛନ୍ ଆମ୍ବାୟାର୍କେ, ଦେଖୁଥିବେ। ତ ଆମର୍ ଏଖେନ୍ ବର୍ତ୍ତମାନ ଆମର୍ ସୁଟିଂ ଷ୍ଟାର୍ଟ ହେବା ବହୁତ ଜଲ୍ଦି। ଇଟା ସବୁ ଷ୍ଟାଫ୍ ମାନେ ଇଟା ଆମ୍ବାୟାର୍କେ ଗଲେନ, ଯେନ୍ଟାକି ଚାଷ୍ ବାଡ଼ି ଆସି ଦେଖିପାରୁଥିବେ ଆପଣ, କୁଆଁ ଅଛି। ଇଆଡ଼େ ଗାଏ ଗୋରୁ ମାନେ ବି ଅଛେ। ପିଲାମାନେ ଟିକେ ହାଏ କରିଦିଅ, ହାଏ କରିଦିଅ ଟିକେ, କହିଦିଅ ସବସ୍କ୍ରାଇବ୍ କରିଦେବ, କହିଦିଅ। ଏଇଟା ଆମର୍ ହିରୋ। ଦେଖିପାରୁଛନ୍, ଆମେ ନୂଆ ନୂଆ ତ ଦେଖିପାରୁଥିବେ ଇଆଡ଼େ ଆମ୍ବାୟାର୍, ଆପଣମାନଙ୍କୁ ଆମ୍ବାୟାର୍ ଦେଖାବି, ଯେନ୍ଟାକି ଆମ୍ବାୟାର୍ ବୋଲୁଛୁଁ। ଆମ୍, ଏତେ ଆମ୍ ଫୁଲିଛେ ଏଇଟା, ଦେଖିପାରୁଥିବେ। ଏଇଟା ଗୁଟେ ଆମ୍ ଗଛ୍, ଏଇଟା ଗୁଟେ ଆମ୍ ଗଛ୍, ଯେନ୍ଟାକି ବହୁତ ସୁନ୍ଦର ସୁନ୍ଦର ଆମ୍ ଫଲିଛେ। ଇଟା ବି ଦେଖୁନ୍ ଆମ୍, ବହୁତ କେରା କେରା ଆମ୍ ଫଲିଛେ। ଇଟା ହଉଛେ ତୁତ୍ ଗଛ୍, ଯେନ୍ଟାକି ତୁତ୍ ଫଲ୍ ବଲସନ୍, ବହୁତ ମିଠା ଲାଗ୍ସି ପାଚଲେ। ଇଟା ବର୍ତ୍ତମାନ ଲାଲ୍ ଲାଲ୍ଟା ଅଛେ, ପାଚଲେ କଲା କଲାଟା ହେସି। ଇଆଡ଼େ ଗାଏ ଗୋରୁ, ଇଆଡ଼େ ଅମୃତଭଣ୍ଡା ବି ଚାଷ୍ କରିଛନ୍। ଅମୃତଭଣ୍ଡା ଚାଷ୍, ଅମୃତଭଣ୍ଡା ଅଛେ, ଇଆଡ଼େ ଲେମ୍ବୁ ଅଛେ। अबे यार। ଇଟା ବି ଲେମ୍ବୁ, ଇଟା ଆମ୍, ଇଟା ହଉଛନ୍ ସେ ବାରିର୍ ମାଲିକ୍, ବାରିର୍ ମାଲିକ୍। ଇଟା ମାଲକେନ୍, ଇଟା ମାଲକେନ୍, ଇଟା ଆମ୍ବାୟାର୍ର ଦେଖୁଥିବେ, ଏ ବାୟାର୍ର ମାଲକେନ୍ ତାମାନେ। ତ ଚାଲୁନ୍ ଯିମା ଆମେ ଆମର୍ ଷ୍ଟାଫ୍ ମାନକର୍ ନିକେ।